ଆମ ସଂକଳ୍ପ, ନିଶା ନୁହେଁ ଜୀବନ। ଆମ ସଂକଳ୍ପ, ନିଶା ନୁହେଁ ଜୀବନ। ହଁ ଦର୍ଶକ ବନ୍ଧୁ, ଗାଁ ଗାଁ ଘରେ ଘରେ ପ୍ରଚାରିତ ହଉଛି ସମ୍ବଲପୁର ଡିଷ୍ଟ୍ରିକ୍ଟ ଏକ୍ସାଇଜ୍ ଡିପାର୍ଟମେଣ୍ଟ ତରଫରୁ ଦୃଷ୍ଟିହୀନ କଳାକାର ଗୋଲକ ପାଇକ। ସଚେତନାର ବାର୍ତ୍ତା ନେଇକରି ସମ୍ବଲପୁର ଆବକାରୀ ପୁଲିସ ଡିପାର୍ଟମେଣ୍ଟ ପ୍ରଚାର କରୁଛନ୍। ଚାଲୁନ୍ ଦେଖମା ପୁରା ଭିଡିଓ। ନିଶା ସେବନ ସ୍ୱାସ୍ଥ୍ୟ ପାଇଁ ହାନିକାରକ। ତେଣୁ ବିଭିନ୍ନ ମାଦକ ତଥା ନିଶାଦ୍ରବ୍ୟ ବ୍ୟବହାରର କୁପରିଣାମ ବିଷୟରେ ଲୋକଙ୍କୁ ଅବଗତ କରିବା ସହିତ ଅପମିଶ୍ରିତ, ବିଷାକ୍ତ ଏବଂ ଚୋରା ମଦ କାରବାରକୁ ସମ୍ପୂର୍ଣ୍ଣ ରୋକିବା ଲାଗି ରାଜ୍ୟ ସରକାରଙ୍କ ବିଶେଷ ପଦକ୍ଷେପ। ମେ 31ରୁ ଜୁନ୍ 26 ତାରିଖ ପର୍ଯ୍ୟନ୍ତ ରାଜ୍ୟବ୍ୟାପୀ ବ୍ୟାପକ ଜନସଚେତନତା ଅଭିଯାନ। ଗାଁରୁ ସହର ବୁଲିବ ପ୍ରଚାର ରଥ। ଘରେ ଘରେ ପହଞ୍ଚିବ ବାର୍ତ୍ତା। ଆସନ୍ତୁ, ଏହି ଅଭିଯାନରେ ସାମିଲ ହୋଇ ଆଜି ହିଁ ସଂକଳ୍ପ ନେବା। ନିଶା ନୁହେଁ, ଜୀବନକୁ ବାଛିବା। ଅବକାରୀ ବିଭାଗ, ଓଡ଼ିଶା ସରକାର। ଏଇ ଗାଁ ମାଟି ମାତାକେ ଜୁହାର, ସମସ୍ତ ଭଦ୍ର ଗୁରୁଜନମାନଙ୍କୁ ଜୁହାର ଏବଂ ଛୋଟ ଛୋଟ କୁନି କୁନି ଛୁଆ ପିଲାମାନଙ୍କୁ ଭଗବାନ ମା ସମଲେଇଙ୍କର ତରଫରୁ ହୃଦୟ ଭରା ଆଶୀର୍ବାଦ। ଆମେ ମୋର୍ ଦଦା ଭାଇମାନେ ଆପଣଙ୍କ ସହରକୁ ଆଇଛୁ। ଆଉ ଏଟା ହଉଛେ ସଚେତନ, ଯେନ୍ଟା କି ଆମର୍ ଜୀବନକେ ଯାପନ କର୍ମା, ବଚାମା, ଭଲ୍ କରି ରହେମା, ଆମର୍ ଘର ସହ ପରିବାର ହସି ଖୁସି ଉଠବା, ସୁନାର ସଂସାର ଖୁସିରେ ଚଲବା। ଆମେ ଯେଉଁ ନିଶା ଦ୍ରବ୍ୟ ବ୍ୟବହାର କରୁଛୁ, ଗଞ୍ଜେଇ, ଡ୍ରଗ୍ସ, କରେକ୍ସ, ବିଡ଼ି, ସିଗାରେଟ, ଗୁଟଖା, ତମାଖୁ ଆଉ ଚୋରା ମଦ। ଆରେ, 50 ଟଙ୍କାକେ ତିନଟା, 50 ଟଙ୍କାକେ ତିନଟା। ହେଲେ ପିଇଦେଲେ ହେବା କେନ୍ତା? ସରିଗଲା କିଡନୀ, ଲିଭର, ସବୁ ସରିଗଲା। ତ ଆମେ ଟିକେ ଶୁଣମା ଆର୍ ନିଜର ବିବେକକେ ନିଜେ ସ୍ଥିର କରି କରି ଆମର ସଂକଳ୍ପ ଆମେ ନିଜେ ବନାମା, ନିଶାରୁ ଦୂରେ ରହେମା ଆଉ ନୂଆ ଜୀବନ ଆମେ ଗଢ଼ମା। ଏ ମୋର୍ ଦଦା ଭାଇମାନେ ଶୁନ, ଏ ମୋର୍ ଗୁରୁଜନମାନେ ଶୁନ ହୋ। ନିଶା ନୁହେଁ ବନେ ଚଲନ, ଆରେ ସବେ ରହେମା ସଚେତନ। ଯିମା। ଏ ମୋର୍ ଦଦା ଭାଇମାନେ ଶୁନ, ଆହା। ଏ ମୋର୍ ଗୁରୁଜନମାନେ ଶୁନ, ଏ ମୋର୍ ଦଦା ଭାଇମାନେ ଶୁନ, ଏ ମୋର୍ ଗୁରୁଜନମାନେ ଶୁନ। ଏ ନିଶା ନୁହେଁ ଗାଁ ବନେ ଚଲନ। ଏ ନିଶା ନୁହେଁ ଗାଁ ବନେ ଚଲନ। ଆମର ନିଜର ସଂକଳ୍ପ ନିଜେ ତ ବନାମା। ଆହା, ନିଶା ଠାରୁ ଆମେ ଦୂରେଇ ରହେମା। ଆମର ନିଜର ସଂକଳ୍ପ ଆମେ ନିଜେ ବାଛମା, ଆଉ ନିଶାରୁ ସମସ୍ତେ, ଏ ମୋର୍ ଦଦା ଭାଇ, ମୋର୍ ବନ୍ଧୁଗଣ, ଗୁରୁଜନ, ଆମେ ନିଶାରୁ ଆମେ ଦୂରେ ରହେମା। ଆମେ ବନାମା ନୂଆ ଜୀବନ, ଆମେ ଗଢ଼ମା ନୂଆ ଜୀବନ, ସବେ ହୁଅ ସଚେତନ, ସବେ ହୁଅ ସଚେତନ। ଆହା, ଏ ନିଶା ନୁହେଁ ଯେ ବନେ ଚଲନ, ଏ ନିଶା ନୁହେଁ ଯେ ବନେ ଚଲନ, ସବେ ହୁଅ ସାବଧାନ। ଏହେ, କାଣା କରୁଛେ? ରୋଡ ତରା ତରା, ଗାଁ ତରା ତରା, ରୋଡ ତରା ତରା, ଗାଁ ତରା ତରା। ପର୍ରା ଚୋରି, ପର୍ରା ଚୋରି, ତିନଟା ଚାରଟା ଦଉଛନ୍ ମାରି, ତିନ ଚାରଟା ଦଉଛନ୍ ମାରି। ଘରକେ ଗଲେ ହାତ ଧରା ଧରି। ଆଁ? ମଦ ପାଏନ୍ ଆର୍ ନାଇଁ ପିଅ। ପୁଅ ବଲୁଛେ ହଏବ ଶଲା, ପୁଅ ବଲୁଛେ ହଏବ ଶଲା, ମୁଇଁ ପିଇଲି ତୋର କାଁ ଗଲା? ଯଦି କହେବୁ ପଡ଼ବା ମାଡ଼ୁ, ଯଦି କହେବୁ ପଡ଼ବା ମାଡ଼ୁ, ନାଇଲେ ପଲାମି ତାମିଲନାଡୁ। କେନ୍ତା କଥା ଏ? ଦେଖ ତ, ଇ ମଦ ଟିକେ କାଣା କରି ନାଇଁ ପାରୁଛେ। ଆରେ ନିଜେ ଯେନ୍ ମା ବାପ ଜନମ ଜାତ କରିଛେ ପିଲାକେ, ଆଜ୍ 18 ବରଷ ନାଇଁ ହେବାର ତେଲ୍, ସେ ବି ମଧ୍ୟ ଯଦି ଧୂମପାନ ନିଶା ଦ୍ରବ୍ୟ ବ୍ୟବହାର କଲା, ତ ଏଟା କେନ୍ତା ଜିନିଷଟେ? ସେ ପୁଅ କାଣା ହେବା? ତାର ଲିଭର, କିଡନୀ ସବୁ ପଲେଇ ଯିବା। ଲାଷ୍ଟକେ ସବୁ ତାର ଦୁନିଆ ସରିଗଲା। ତ ମୋର୍ ଗୁରୁଜନ ମାନଙ୍କୁ ଅନୁରୋଧ, ଏଟା ଯେନ୍ଟା କି ଆମର ଓଡ଼ିଶା ସରକାରଙ୍କର ଏଟା ଉପଦେଶ, ଆଦେଶ, ତ ସମସ୍ତେ କଥାକେ ମାନ ଆଉ ନିଶାରୁ ଦୂରେ ରୁହ। ମୋର୍ କଥା ଟିକେ ତୁମେ ମାନ, ଆହା, ସବେ କଥା ଟିକେ ମାନ, ଆହା, ସବେ ହୁଅ, ସବେ ହୁଅ ସଚେତନ। ଚୋରା ମଦ ଥି ୟୁରିଆ ସାର, ଦିହେକେ କଲା ବେକାର। ଚୋରା ମଦ ଥି ୟୁରିଆ ସାର, ଦିହେକେ କଲା ବେକାର। ଚୁରା ମଦ ଥି ୟୁରିଆ ସାର ଆର୍ ଦିହେକେ କଲା ବେକାର। ତଥାପି କହୁଛେ ଯେ 50 ଟଙ୍କାକେ ଗଏଁଟ ବାଲା ଯଦି ତିନଟା ମିଲୁଛେ, ତ କହୁଛେ, ଶେଷ କହୁଛେ ଉଦ୍ଧବକେ, ଏ ଉଦ୍ଧବ, କେନ ମିଲୁଛେ ରେ? ସୁଦର୍ଶନ ଘରକେ ଯାବ। ଦେଖ କେନ୍ତା କଥାଟେ। ତ ମୋର ପ୍ରିୟ ଦର୍ଶକ ମାନେ, ସମସ୍ତେ ଆମେ ନିଶାରୁ ଟିକେ ଦୂରେ ରହେମା। ଡରସ୍ କରସ୍, ଆରେ ଡରସ୍ କରସ୍, ଏ ଡରସ୍ କରସ୍ ଗଞ୍ଜେଇ ଯେନ୍ଟା ନେ ବେପାର, ତାହାକେ ଧରବେ ସରକାର। ଡରସ୍ କରସ୍ ଗଞ୍ଜେଇ ଯେନ୍ଟା ନେ ବେପାର, ତାହାକେ ଧରବେ ସରକାର। 19 33 ଅଟକା ବାବୁ, ଆହା, ଆମର ଟୋଲ ଫ୍ରି ନମ୍ବର। ଏ ନିଶା ନୁହେଁ ସେ ମନେ ଚଲନ, ଚଲନ, ଚଲନ। ଏ ନିଶା ନୁହେଁ ସେ ମନେ ଚଲନ। କଥା ମାନି ସବେ ଶୁନ, ସବେ ହୁଅ ଭାଇ ସଚେତନ। ଦେ ଛାଡ଼ି ଦେ। ଆହା, ସବେ ହୁଅ ଭାଇ ସଚେତନ। ଆହା, ନିଶା ନୁହେଁ ଗା ବନେ ଚଲନ। ଏ ମଦ ନୁହେଁ ଗା, ଏ ମଦ ନୁହେଁ ଗା ବନେ ଚଲନ। ଯେ ଆଜକାଲି ପିଲା କାଁ ବୋଲୁଛନ୍? କାଁ ବୋଲୁଛନ୍? ଯିମା, କହେମା? ମେହେଜିକେ ଦେମି ଛାଡ଼ି ରେ, ମଦ ନାଇଁ ପାରେ ଛାଡ଼ି। ମଦ ମେହେଜିକେ ଦେମି ଛାଡ଼ି, ମଦ ମେହେଜିକେ ଦେମି ଛାଡ଼ି ରେ, ମଦ ନାଇଁ ପାରେ ଛାଡ଼ି। ସୁନା ଗୁନା ଦେମି ଗହନା ରେ, ଦେମି ଗହନା। ମୋର୍ କୁରି କିନା ଦେମି ଗହନା ରେ, ଦେମି ଗହନା। ମୁଇଁ ତ ମେହେଜିକେ ଦେମି ଛାଡ଼ି ହୋ, ମଦ ନାଇଁ ପାରେ ଛାଡ଼ି। ମୁଇଁ ତ ମେହେଜିକେ ଦେମି ଛାଡ଼ି ହୋ, ମଦ ନାଇଁ ପାରେ ଛାଡ଼ି। ସଚେତନ, ଯେନ୍ଟା କି ଓଡ଼ିଶା ସରକାରଙ୍କର ନିବେଦିତ। ଆଉ ସମସ୍ତ ବନ୍ଧୁଗଣ, ଗୁରୁଜନ, ମୋର ଦାଦାମାନଙ୍କୁ ଜୁହାର। ସମସ୍ତେ ନିଶା ଦ୍ରବ୍ୟରୁ ଦୂରେ ରହୁନ୍ ଆଉ ନିଜେ ବିବେକ କରୁନ୍, ଜ୍ଞାନ କରୁନ୍। ଆଗ ଦେଖୁନ୍, ଆଗର୍ ମନୁଷ୍ୟମାନେ 100 ବରଷ ଉପରେ ବଞ୍ଚୁଥିଲେ। ଆଗର୍ ମନୁଷ୍ୟମାନେ 100 ବରଷ ଉପରେ ବଞ୍ଚୁଥିଲେ। ହେଲେ ଇହାଦେର ମନୁଷ୍ 50% ବି ନାଇଁ ଯିବାର୍, 50 ବରଷ ବି ନାଇଁ ବଞ୍ଚବାର୍। ଇ ଧୂମପାନ ନିଶା ଦ୍ରବ୍ୟ ବ୍ୟବହାର କରି କରି ଆମେ ଯେନ୍ଟା କି ମୋଟର ସାଇକେଲରେ ଯାଉଛୁ, 40-50 ଏଭାରେଜ ଯିବାର କଥା। ହେଲେ ବାବୁମାନେ କାଣା କରୁଛନ୍? ଇହାଦେ କଣ୍ଟା ଡେଗେଇ ଦଉଛନ୍, ଏକଦମ 120। ତ ସେଥିର୍ଲାଗି ସଚେତନ ଆମର ହେବାର ଅଛେ। ଆମର ନିଜର ସଂକଳ୍ପ ଆମେ ବାଛି ଦେବା, ନିଶାରୁ ଦୂରେଇ ରହିବା।